ଇ ଜାଗାରେ ବଡ଼ ବଡ଼ ପଥରରେ କଂକ୍ରିଟ କରାହେଇଛେ। ଏପଟେ ଯେନ୍ ରଡ୍ ଦିଆହେଇଛେ, କମ୍ 10 mm କି 8 mm ର ରଡ୍ ଦିଆହେଇଥିବା, ଏଡ଼େ ବଡ଼ କାମ ହେଇକରି ଯେନ୍ ଆଁ ଫାରି ଦେଲା ନା, ଯେନ୍ଥିର୍ କାଜେ କି ଆମର ସିମେଣ୍ଟ ଗିଟି ସୁର୍କି ଲାଗବାର ଜାଗାରେ ବଡ଼ ବଡ଼ ପଥର ଲାଗିଛେ, ଦେଖି ପାରୁଥିବେ ଆପଣମାନେ। ଆର୍ ଯେନ୍ଟା କି ଏବେ ଚଟେଇ ଚଟେଇ ଦେଇଛନ୍, ଯେନ୍ଟା କି ଆଁ ଫାରି ଯାଉଥିଲା ତାର, ଯେନ୍ କାମ କଲାଟା, ଏଟା ପୁରୁଣା କାମ ହେଇଥାଇପାରେ ବୋଧେ। ମେଟାଲ ଚିପ୍ସ ଦବା ଜାଗାରେ ବଡ଼ ବଡ଼ ବୋଲ୍ଡର କେ ବି ଦେଇଛନ୍, ସେନେ ଛଡ଼ ଫଡ଼ ସବୁ ଦିଶୁଛେ ନା, ଭଲ୍ ଭାବରେ ନେଇ ହେଲାର କାମ। ଦୁର୍ଭାଗ୍ୟର କଥା, ଯେ ଯେନ୍ ଜାଗାରେ ଚେକ୍ ଡ୍ୟାମ୍ ତିଆରି କରାଯାଉଛେ, ସେ ଚେକ୍ ଡ୍ୟାମ୍ ଚିପ୍ସ, ରଡ୍ ଆଉ ଗିଟିରେ, ବାଲିରେ, ସିମେଣ୍ଟରେ ତିଆରି ହେବା କଥା, ସେନାକେ ବଡ଼ ବଡ଼ ସାଇଜର ପଥର ଦେଇକରି ଅତି ନିମ୍ନମାନର କାମ କରୁଛନ୍। ସାଲେବନ୍ଧ ନାଲାରେ ମହାଦୁର୍ନୀତି। ଇଟା ହେଲା ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକର ଯେନ୍ ଉପାନ୍ତ ଅଞ୍ଚଳ ହେଲା ଲିଟିଗୁଡ଼ା ପଞ୍ଚାୟତରେ ଇ ସାଲେବନ୍ଧ ନାଲା ରହିଛେ। ଆପଣମାନେ ସିଧାସଳଖ ଚିତ୍ର ଦେଖି ପାରୁଥିବେ। ମୋର୍ ସହଯୋଗୀକେ କହମି, ଇ ଯେନ୍ ନାଲା ଏବେ ଆରମ୍ଭ ହେଇଛେ ଆର୍ ଇଟା ଧସକି ଯାଉଛେ ନା, ଇଥିରେ ଇତାର ମା ବୁଆ ନାଇଁ ନା, ଯେନ୍ଟା କି ଗାଁ ଗହଲି ଗାଁ, ସେଥିର୍ ଲାଗି ଲୋକମାନେ ଠିକାଦାରକେ ନା କହି ପାରୁଛନ୍ ନା ସହି ପାରୁଛନ୍। ଦେଖନ୍ ସିଧାସଳଖ ଚିତ୍ର, ଇ ଜାଗାରେ 1-1, 2-2 ଫୁଟ କୁଡ଼ବାର କଥା, ସେ ଜାଗାରେ ସିଧା ମାଏଟ୍ ଉପରୁ ଇମାନେ କାମ କରତେ ଚାଲିଛନ୍। ଦେଖୁଥିବେ, ସିଧାସଳଖ ଦେଖୁଥିବେ ଯେ କିଛି ନେଇ ହେବାର ଆଗରୁ ଇ ଯେ ନାଲାଟା ଭାଙ୍ଗି ଭାଙ୍ଗି କରି ଧସକି ଯାଉଛେ, ଜାଗା ଜାଗାରେ ଫାଟି ଯାଉଛେ। ଇ ଜାଗାରେ 1 ଫୁଟ ବି ନାଇଁ କୁଡ଼ି କରି କାମ ଯେନ୍ କରା ହଉଛେ, ଇଟା ଦୁର୍ନୀତି ଉପରେ ଦୁର୍ନୀତି, ଯେନ୍ଟା କି ଆପଣଙ୍କର ନିଜେ ଖୁଦ୍ ଭାଇସ୍ ପ୍ରେସିଡେଣ୍ଟ, ସିନାପାଲି ବ୍ଲକର ଭାଇସ୍ ପ୍ରେସିଡେଣ୍ଟଙ୍କର ତାଙ୍କର ଗ୍ରାମ ପଞ୍ଚାୟତ। ଆର୍ ଇ ଜାଗାରେ ଦେଖି ପାରୁଥିବେ, ସେନ ଏଡ଼େ ବଡ଼ ବଡ଼ ପଥରକେ ନେଇକରି ସେମାନେ କାମ କରିଛନ୍। ସେ ଜାଗାରେ ରଡ୍ ବି ଦିଶି ଯାଉଛେ ଆର୍ ଧସକବାର ଉପରେ ରହେଲା ନା, ଯେନ୍ଟା ଆଗେ ଇ ନାଲାକେ 6,50,000 ଟଙ୍କାରେ ଇ ନାଲାଟା ତିଆରି ହେଇଥିଲା। ଏଟା ଯେତେବେଲେ ଭାଙ୍ଗି ଟୁଟି ଗଲା ପରେ ଏବେ 8,04,000 ଟଙ୍କାରେ ଏବେ ନିର୍ମିତ ହଉଛେ ଇ ଯେନ୍ ଚେକ୍ ଡ୍ୟାମଟା। ଆସନ୍, ଆମେ ଗାଁର ଲୋକମାନେ ଅଛନ୍, ଇ ଦୁର୍ନୀତି କେନ୍ତା କରି ଉଠାଯିବା, ଇନ ଜେଇ ଆସୁଛନ୍ କି ନାଇଁ, ଇନେ କାମ କେନ୍ତା ଚାଲିଛେ, ତାଙ୍କେ ପଚାରି ବୁଝମା। ଆମେ ଗ୍ରାଉଣ୍ଡ ଜିରୋରେ ରହିଛୁ, ଯେନ୍ଟା କି ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକର କୋକପଦର ଗାଁରେ। ଆର୍ ସେ ଜାଗାରେ ବ୍ରିଜ ଜାଗାରେ ଯେନ୍ ଗୁଟେ ଚେକ୍ ଡ୍ୟାମ୍ ବନା ହେଇଛେ, ନିମ୍ନମାନର ଯେନ୍ଟା କହେସନ୍, ଲୋକମାନଙ୍କର ଅଭିଯୋଗ ହିସାବରେ ଗାଁ ଗହଲି ଖବରକେ ଅଭିଯୋଗ କଲା ପରେ ଆମେ ଆସିଥିନୁ, ନିଜେ ଗ୍ରାଉଣ୍ଡ ଜିରୋରେ ଆପଣମାନକେ ଦେଖାବାକେ ଚେଷ୍ଟା କରୁଥିନୁ। ଆସନ୍, ସେ ଗାଁର ଭଦ୍ର ବ୍ୟକ୍ତି ଜଣେ ଅଛନ୍, ତାଙ୍କର ସଙ୍ଗେ ଆଲୋଚନା କର୍ମା ଯେ ସେ ଚେକ୍ ଡ୍ୟାମ୍ ଜାଗାରେ, ଯେନ୍ ବ୍ରିଜ ଜାଗାରେ ଚେକ୍ ଡ୍ୟାମ୍ କାମ କେନ୍ତା ନିମ୍ନମାନର ହେଇଛେ ସେ କହବେ। ଆଜ୍ଞା, ଆପଣଙ୍କର ନାଁ? ମୋର୍ ନାଁ ହେଲା ରିଖିରାମ ବାଗ, ଗ୍ରାମ କୋକପଦର। ସେ ଜାଗାରେ ପ୍ରକୃତରେ ଚେକ୍ ଡ୍ୟାମ୍ ତ ହେବାର୍ କଥା ନେଇ ସେ, ସେନେ ବ୍ରିଜ୍ ହେବାର୍ କଥା। ସେଟା କେନ୍ତା କେନ୍ତା କରି ସେ ଜାଗାରେ ଚେକ୍ ଡ୍ୟାମ୍ କରିଛନ୍ ଆର୍ ସେ କାମ୍ ବି ନିମ୍ନମାନର ହେଇଛେ। ଆଜ୍ଞା, କାଁ କାଣା ଲଗେଇ କରି କାମ କରୁଛନ୍? କେନ୍ କେନ୍ ବଡ଼ ବଡ଼ ପଥର ମାନେ ଦେଇଛନ୍? ମେଟାଲ ଚିପ୍ସ ଦବା ଜାଗାରେ ବଡ଼ ବଡ଼ ବୋଲ୍ଡର କେ ବି ଦେଇଛନ୍, ସେନେ ଛଡ଼ ଫଡ଼ ସବୁ ଦିଶୁଛେ ନା, ଭଲ୍ ଭାବରେ ନେଇ ହେଲାର କାମ। କାଣା କହବେ ସେମାନକେ? ଯେନ୍ କି ଅଫିସର ମାନେ ଅଛନ୍, ସେମାନେ ବି ଦେଖି ନି ଆସବାର ବୋଲିକରି ଯେନ୍ ଅଭିଯୋଗ କରୁଛନ୍। ନେଇ ଆସବାର ଆଜ୍ଞା। ସେ ଭାଇସ୍ ଚେୟାରମ୍ୟାନର ହଜବେଣ୍ଡ କାମ କରୁଛନ୍, ଆର୍ ସେ ସଙ୍ଗେ ଆର୍ ଗୁଟେ ସେଠ୍ ଜି, କାଲୁ ସେଠ୍ ବୋଲସନ୍, ସେ ଆସୁଛନ୍, ଦେଖୁସୁଁ। ଲେବର ବି ଇ ଜାଗାରେ କୋକପଦରର ନେଇ ଲାଗିକରି ଗଲା 14-15 କିଲୋମିଟର ଗୋଡ଼ାଲ, ଘଣ୍ଟିଗୁଡ଼ା, ଲିଠିଗୁଡ଼ା, ଅନ୍ୟାନ୍ୟ ଜାଗାରୁ ଆନିକରି କରୁଛନ୍। କିନ୍ତୁ ଆମର୍ ଇ ଲଗେ ଲେବର, ଫରେଷ୍ଟ କାମ ହଉ, ପଞ୍ଚାୟତ କାମ ହଉ କି ଜିଲ୍ଲା ପରିଷଦ କି ଅନ୍ୟାନ୍ୟ ଯେକୌଣସି କାମ ହେଲେ ବି, ତାର୍ ମାନେ ଲେବର ଇନ ବାହାରସନ୍। ମକେ କହୁ ବି ଥିଲେ ଲେବର ଠିକ୍ ବି କରିଦେବି ବୋଲି, କିନ୍ତୁ ଇନର୍ ଲେବର ବି ସେମାନେ ନେଇ ଲଗାଲ। ଏଟା ଗୁଟେ ଦାଦନ ପ୍ରବଣ ଯେନ୍ ଏରିଆ ଏ, ଯେନ୍ଟା କି ଗାଁ ଗହଲି ହିସାବରେ ଯାଏସି, ତ ସେ ଜାଗାରେ ନିଜେ ଲେବର କାମ ନାଇଁ କରି କରି କେନ୍ତା ସେମାନେ ବାହାରର ଲେବର? ସେ ବାହାରର ଲେବର ଆନିକରି ସେମାନେ ଡୁପ୍ଲିକେଟ୍ କରବାର୍ ଲାଗି ଆଣୁଥିବେ, ମୋର୍ ଯାହା ଗୁଟେ ଅନୁଭବ। ତ ଲେବର ତ ମିଲବା ବୋଲି ମୁଇଁ ବି କହେଲି ସେ ସେଠ୍ ବାବୁ ଆରୁ ସେ ଭାଇସ୍ ଚେୟାରମ୍ୟାନର ହଜବେଣ୍ଡକୁ, ମୁଇଁ ଲେବର ଠିକ୍ କରିଦେବି ବୋଲି ବି କହେଲି, କିନ୍ତୁ ଇନର୍ ଲେବର ଏକାନ୍ ନି ଲାଗବା। କାଣା କରାଯିବା? ଇ ଯେନ୍ ଦୁର୍ନୀତିଖୋର ଯେନ୍ ଠିକାଦାର ଅଫିସର ମାନେ ଅଛନ୍, ସେମାନଙ୍କର କାଜେ କାଣା କରାଯିବାର କଥା? ତାର୍ ବିହିତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର୍ କଥା ଏ। ଆରୁ ତାର୍ ଇ ଯେନ୍ଟା କି ଖରାପ କାମ ହେଇଛେ, ସେନେ ପାଉଣା କେ ରୋକା ଯିବାର୍ କଥା ଏ, ଆରୁ ତାର୍ ତଦନ୍ତ ହେବାର୍ ଚାହିଏ। ଆରୁ ସେଥିର୍ ପାଇଁ ଆମେ ଜିଲ୍ଲାପାଳକୁ ବି ଲେଖିକରି ଆମେ ଜଣେଇ ସାରିଛୁ। କାଣା କହୁଛନ୍ ଜିଲ୍ଲାପାଳ? ଆନ୍ସର ତ କିଛି ନେଇ ପାଇବାର୍ ମୁଇଁ ତାର୍, କିନ୍ତୁ ଆମେ ଲିଖିତ ଆକାରରେ ଦେଇ ସାରିଛୁ କାଲି। ଆଗେ ଯେନ୍ 6,50,000 ଟଙ୍କାରେ ସେ ଜାଗାରେ ଏକା ଇ ଯେନ୍ ଚେକ୍ ଡ୍ୟାମ୍ ହେଇଛେ, ଏବେ 8,04,000 ଟଙ୍କାରେ ଯେନ୍ ନିମ୍ନମାନର କାମ ହେଇଛେ, ସେଟା କେନ୍ତା କରାଯିବାର କଥା? ସେ ଆଗର୍ 6 ଲକ୍ଷ ଟଙ୍କା କାମ ବି ପୁରା ଡୁପ୍ଲିକେଟ୍ ହେଇଯାଇଛେ, ତାର୍ ତଲେ ପାଣି ଛିଙ୍ଗଲି ଯାଉଛେ। ସେଟା ତ ତଦନ୍ତ ହେଲେ ଦେଖିବେ ନିଜର ଆଖିରେ। ସେ ଅଫିସର ମାନେ ସମସ୍ତେ ଇନକ୍ୱାରି କରନ୍ ଆରୁ ଦେଖନ୍ ଯେ ଇଥିରେ ପ୍ରକୃତରେ ସତ୍ୟାସତ୍ୟ ଏ କି ମିଛ୍ ଏ। ସେମାନେ ତଦନ୍ତ କଲେ, ଇନକ୍ୱାରି କଲେ ତ ଜାଣବେ ଆରୁ। ଇ ଜାଗାରେ ଯେନ୍ ସଲା ସୁତରା ହଉଛନ୍ ଠେକାଦାର ଆରୁ ଏଇ ଜେଇ, ଇମାନେ ଯେନ୍ ସଲା ସୁତରା ହେଇକରି ଇ ଯେନ୍ କାମ କେ କରୁଛନ୍, ଏତ୍କି ଟଙ୍କା ହେଲା ପରେ ବି ଇ ସାଲେ ବନ୍ଧ ନାଲା, ତାର୍ ଯେନ୍ଟା କି କାମ ହେସି, ସେଟା ବି କାମ ନେଇ ହେଇ ପାରବାର୍। ଇନେ ମହାଦୁର୍ନୀତି ଉପରେ ମହାଦୁର୍ନୀତି ଚାଲିଛେ। ସେଟା ମାନେ ଲୋକମାନେ ଅଭିଯୋଗ କଲା ପରେ ଆମର ଗାଁ ଗହଲି ଖବର ଟିମ୍ ଆସିକରି ଗ୍ରାଉଣ୍ଡ ଜିରୋରେ ଇନେ ଆପଣମାନକେ ସିଧାସଳଖ ଦେଖାବାକେ ଚେଷ୍ଟା କରୁଛେ। ଦେଖନ୍, ଆମେ ଆପଣମାନକେ ସିଧାସଳଖ ଚିତ୍ର ଦେଖାବାକେ ଚେଷ୍ଟା କରମୁ। ଏଟା ହେଲା ଆପଣଙ୍କର ସାଲେବନ୍ଧ ନାଲା। ସାଲେବନ୍ଧ ନାଲା ଯେନ୍ଟା କି ଜିଲ୍ଲା ପରିଷଦ ଅଣ୍ଡରରେ ଯାଏସି, ଜିଲ୍ଲା ପରିଷଦ ଫଣ୍ଡରେ ଏଟା ନୂଆପଡ଼ା ଜିଲ୍ଲାର ସିନାପାଲି ବ୍ଲକରେ ଏକା କାମ ହଉଛେ, ଯେନ୍ଟା କି କୋକପଦର ଗାଁ। ଆରୁ ଇ ଜାଗାରେ ଆପଣମାନେ ସିଧାସଳଖ ଜାନି ପାରୁଥିବେ, 6,50,000 ଟଙ୍କାରେ ଇ କାମ ହେଇଥିଲା, ଯେନ୍ଟା କି ଢସ୍କି ଢୁସ୍କା ଗଲା ପରେ 8,04,000 ଟଙ୍କାର କାମ କରୁଛନ୍, ଯେନ୍ଟା ବଡ଼ ବଡ଼ ମେଟାଲ ଦିଗର ସେମାନେ କାମ କରୁଛନ୍। ଇଟା ବଡ଼ ଅପରାଧ ହେ, ଯେନ୍ଟା କି ଗିଟି ସୁର୍କି ବେଲ୍ ଜାଗାରେ ସେମାନେ ବଡ଼ ବଡ଼ ବୁଲଡୋଜର ଆନିକେ, ବଡ଼ ବଡ଼ ପଥର ଆନିକରି ସେମାନେ କାମ କରୁଛନ୍। ଯେନ୍ଟା ଇ ଜାଗାରେ ଏଡ଼େ ବଡ଼ ବଡ଼ ବୋଲ୍ଡର ମାନେ ଯେନ୍ଟା ବଡ଼ ବଡ଼ ପଥର କେ ନେଇକରି କାମ କରାହେଇଛେ। ଆର୍ ସେଟା ସେ ଆମେ ଦେଖନ୍ ଆପଣମାନକେ ସିଧାସଳଖ ଚିତ୍ର ଗାଁ ଗହଲି ଖବର ମାଧ୍ୟମରେ ଆମେ ଦେଖଉଛୁଁ। ଦେଖନ୍, ଇ ଜାଗାରେ ବଡ଼ ବଡ଼ ପଥରରେ କଂକ୍ରିଟ କରାହେଇଛେ। ଏପଟେ ଯେନ୍ ରଡ୍ ଦିଆହେଇଛେ, କମ୍ 10 ଏମଏମ କି 8 ଏମଏମ ର ରଡ୍ ଦିଆହେଇଥିବା। ଏଡ଼େ ବଡ଼ କାମ ହେଇକରି ଯେନ୍ ଆଁ ଫାରି ଦେଲା ନା, ଯେନ୍ଥିର୍ କାଜେ କି ଆମର ସିମେଣ୍ଟ ଗିଟି ସୁର୍କି ଲାଗବାର ଜାଗାରେ ବଡ଼ ବଡ଼ ପଥର ଲାଗିଛେ, ଦେଖି ପାରୁଥିବେ ଆପଣମାନେ। ଆର୍ ଯେନ୍ଟା କି ଏବେ ଚଟେଇ ଚଟେଇ ଦେଇଛନ୍, ଯେନ୍ଟା କି ଆଁ ଫାରି ଯାଉଥିଲା ତାର, ଯେନ୍ କାମ କଲାଟା, ଏଟା ପୁରୁଣା କାମ ହେଇଥାଇପାରେ ବୋଧେ। ପୁରୁଣାରେ ତାର ଉପରେ ଏବେ 8,04,000 ର କାମ ହେଇଛେ। ଏନେ ରଡ୍ ମାନେ ବି ଦିଶୁଛେ, ଆପଣମାନେ ସିଧାସଳଖ ଦେଖୁଥିବେ, ଏଟା ରଡ୍ ମାନେ ବି ଦିଶୁଛେ। ସେଟାକେ ବି ମିସ୍ତ୍ରୀର ତାର ଧ୍ୟାନ ନେଇ କି ଠିକାଦାରର ବି ଧ୍ୟାନ ନେଇ ବୋଲିକରି ସମସ୍ତେ ଅଭିଯୋଗ କରୁଛନ୍। ଏଇ ଜାଗାରେ ଦେଖବେ, ଏଟା ଏବେ କାମ ଚାଲୁଛେ, ହେଲେ ଏବେ କାମ ଚାଲୁଛେ, ହେଲେ ଏଟା ମାନେ ଭାଙ୍ଗି ଭାଙ୍ଗି କରି ପଡ଼ିଗଲା ନା। ଇତାର ସ୍ଥିତି ଆର୍ କେତେ ଦିନ ରହବା? ଇ ବର୍ଷ ଭିତରେ ଏକା ଏଟା ଭାଙ୍ଗି ଯିବା ବୋଲିକରି ଲୋକମାନେ ଅଭିଯୋଗ କରୁଛନ୍। ହେଲେ ଗିଟି ସୁର୍କି ଜାଗାରେ ଏଡ଼କି ଏଡ଼କି ବଡ଼ ବଡ଼ ପଥର ମାନେ ଦିଆ ହେଇକରି ଇ କାମଟା ଚାଲୁ କରିଛନ୍। ଆମେ ବର୍ତ୍ତମାନ ଇ ଯେନ୍ ଅଞ୍ଚଳର ପୂର୍ବତନ ଜିଲ୍ଲା ପରିଷଦ, ଆମେ ତାଙ୍କର ସଙ୍ଗେ ଆଲୋଚନା କର୍ମା। ଇ ଚେକ୍ ଡ୍ୟାମ୍ ଉପରେ କାଣା କହେବେ, କେନ୍ତା କାମ ହେଇଛେ, କେତେ ନିମ୍ନମାନର କାମ ହେଇଛେ, ଆରୁ କେନ୍ ମାନେ ସେନେ, ଯେନ୍ ଅଫିସର ମାନେ ଲାଗିଛନ୍, ସେଟାକେ ନିମ୍ନମାନର କାମ କରୁଛନ୍, ତାଙ୍କର ସଙ୍ଗେ ସିଧା କଥା ହେମା। ମୋର୍ ନାଁ ପ୍ରିୟରଞ୍ଜନ ମେହେର, ପୂର୍ବତନ ଜିଲ୍ଲା ପରିଷଦ, ସିନାପାଲି ବ୍ଲକ, 14 ନମ୍ବର। ଦେଖୁନ୍, ମୋର୍ ପାଖେ ଗୁଟେ ଅଭିଯୋଗ ଆସିଥିଲା କୋକପଦର ଗାଁରୁ। ତାଙ୍କର୍ ଗାଁରେ ଗୁଟେ ଚେକ୍ ଡ୍ୟାମ୍ ତିଆରି କରାଯାଉଛେ, ଆଉ ସେ ଚେକ୍ ଡ୍ୟାମ୍ ଅତି ନିମ୍ନମାନର ବୋଲିକରି। ଆଉ ମୁଇଁ ବି ଭିଡିଓ ମାଧ୍ୟମରେ, ଫଟୋ ମାଧ୍ୟମରେ ଦେଖିଲି ଯେ ପ୍ରକୃତରେ ଯେନ୍ ଜାଗାରେ ଚେକ୍ ଡ୍ୟାମ୍ ତିଆରି କରାଯାଉଛେ, ସେ ଜାଗାରେ ମାନେ ଚେକ୍ ଡ୍ୟାମ୍ ହେବାର୍ କଥା ବି ନାଇଁ। ସେ ଗୁଟେ ଜମି ଉପରେ, ଲୋକଙ୍କର ଜମିରେ ପାଣି ନାଇଁ ରହେ, ସେ ଜାଗାରେ ଚେକ୍ ଡ୍ୟାମ୍ର ଆବଶ୍ୟକତା ନାଇଁ ଥାଇ। ସେ ଯାହା ହଉ ଯେ ଗତ ବର୍ଷ ଫିଫ୍ଥ CFC SFC ପାଣ୍ଠିରୁ ବ୍ଲକରୁ 6.5 ଲକ୍ଷ ଟଙ୍କାର ଗୋଟେ ଚେକ୍ ଡ୍ୟାମ୍ର ଫାଉଣ୍ଡେସନ କରିଥିଲେ। ଆର୍ ବର୍ତ୍ତମାନ ବିଧାୟକ ତାଙ୍କର ବିଜୁ KBK state ସେକ୍ଟରରୁ 8,04,000 ଟଙ୍କା ପାଣ୍ଠି ଯୋଗେଇ ଦେଇଛନ୍। ଆମେ ଧନ୍ୟବାଦ ଦଉଛୁଁ ବିଧାୟକକେ ଯେ ସେ ତାଙ୍କର ଇନକର ଚାଷୀମାନଙ୍କର ଉନ୍ନତି ଲାଗି ଯେ ବିଜୁ KBK ଯୋଜନାରେ ସେ ପାଣ୍ଠି ମାନେ ଯୋଗେଇ ଦେଲେ। କିନ୍ତୁ ଦୁର୍ଭାଗ୍ୟର କଥା ଯେ ଯେନ୍ ଜାଗାରେ ଚେକ୍ ଡ୍ୟାମ୍ ତିଆରି କରାଯାଉଛେ, ସେ ଚେକ୍ ଡ୍ୟାମ୍ ଚିପ୍ସ ରଡ୍ ଆଉ ଗିଟିରେ, ବାଲିରେ, ସିମେଣ୍ଟରେ ତିଆରି ହେବା କଥା। ସେନକେ ବଡ଼ ବଡ଼ ସାଇଜର ପଥର ଦେଇକରି ଅତି ନିମ୍ନମାନର କାମ କରିଛନ୍। ଆଉ ଦୁର୍ଭାଗ୍ୟର କଥା ଯେ ଖୁଦ୍ ଯେନ୍ ପଞ୍ଚାୟତରେ ତିଆରି ହେଉଛେ, ହେ ପଞ୍ଚାୟତର ସମିତି ସଭ୍ୟ ବା ସିନାପାଲି ବ୍ଲକର ଉପାଧ୍ୟକ୍ଷଙ୍କର ସ୍ୱାମୀ ଖୁଦ୍ ନିଜେ କାମ କରୁଛନ୍, ସେ ନିଜେ ଆସିକରି ପ୍ରତିଦିନ ଉପସ୍ଥିତ ରହୁଛନ୍। ଆର୍ ଇ ଭଳିଆ ବଡ଼ ବଡ଼ ବୋଲ୍ଡର ଲଗେଇକରି ଦୁର୍ନୀତି ମନୋଭାବ ଲଗେଇକରି ଯେନ୍ ପ୍ରକାର କାମ କରୁଛନ୍, ତାଙ୍କର ଚିନ୍ତାଧାରାକୁ ଆମେ ଧନ୍ୟବାଦ ଦଉଛୁଁ ଯେ ଇ ଭଳିଆ କାମ ଖୁଦ୍ ନିଜେ କେନ୍ତା କରି କରିପାରୁଛନ୍, ତାଙ୍କର ହାତରେ ତାଙ୍କର ଆଖିରେ କେନ୍ତା ଦେଖାଯାଉଛେ। ଆଉ ଆପଣମାନେ ବି ଯାଇକରି ସେ ଜାଗାରେ ଫିଲ୍ଡରେ ଉପସ୍ଥିତ ହେଇକି ଦେଖିପାରବେ ଯେ ଯେନ୍ ଜାଗାରେ କଂକ୍ରିଟ ହେଇଛେ, ବଡ଼ ବଡ଼ ଆଁତ ଫାଡ଼ି ଦେଇଛେ, ବଡ଼ ପଥର ବି ବର୍ତ୍ତମାନ ଦେଖାଯାଉଛେ। ଆଉ ମୁଇଁ ତ ଅନୁଭବ କରୁଛେଁ ଯେ ସେ ଜାଗାରେ ପାଣି ଟିକେ ବି ନାଇଁ ରହେ। ଉପରେ ବିଭିନ୍ନ ଚାଷୀମାନଙ୍କର ଚାଷ ଜମି ଅଛେ, ସେ ଚାଷ ଜମି ବୁଡ଼ି ଯିବା, କୌଣସି ପ୍ରକାର ସେ ପାଣିର ଆବଶ୍ୟକ ନାଇଁ ପଡ଼େ ସେନକେ, କି କୌଣସି ପ୍ରକାର ସେ ଚେକ୍ ଡ୍ୟାମର ଉପକାର ବି ନାଇଁ ଆସେ ଲୋକଙ୍କର ଲାଗି। ଏ 16 ଲକ୍ଷ ପାଖାପାଖି 15 ଲକ୍ଷ ଟଙ୍କାକେ ଯେନ୍ ଆତ୍ମସାତ କରାଯାଇଛେ, ତେଣୁ ଇ ଉପରେ ପ୍ରଶାସନ ନିହାତି ଭାବରେ ଧ୍ୟାନ ଦେବା କଥା। ଜିଲ୍ଲାପାଳକୁ ଏ ଲୋକ କହୁଛନ୍ ଆମେ ଅଭିଯୋଗ ଦେଇଛୁଁ ବୋଲିକରି ଲିଖିତ ଆକାରେ, ଗାଁ ଲୋକ ବାରମ୍ବାର ଅଭିଯୋଗ କରୁଛନ୍। ମୁଇଁ ଅନୁରୋଧ କରମି ଯେ ପ୍ରଶାସନକୁ ଏହାର ଉପରେ କଠୋରରୁ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ। ଆଉ ଯଦି ସେ କାର୍ଯ୍ୟ ଉପରେ ପାଉଣା ନାଇଁ ଦେବାର, ପାଉଣାକୁ ସମ୍ପୂର୍ଣ୍ଣ ଭାବରେ ବନ୍ଦ କରାଯାଉ ଏବଂ ସେ ଚେକ୍ ଡ୍ୟାମକୁ ଭାଙ୍ଗି କରି ସେ ଜାଗାରେ ଚେକ୍ ଡ୍ୟାମର ଆବଶ୍ୟକ ନାଇଁ, ପୋଲ ନିର୍ମାଣ କରାଯାଉ, ଯେନ୍ ପୋଲରେ ଲୋକ ଯିବା ଆସବା କରିକରି ମାନେ ଲାଭବାନ ହେଇପାରିବେ, ଲୋକ ଉପକୃତ ହେଇପାରିବେ। ଇ ଜାଗାରେ ଗୁଟେ କୋଶ୍ଚିନ୍ ଅଛେ ଯେ ନିଜର ଗାଁର ଯେନ୍ ଲେବର ନାଇଁ ଲଗେଇ କରି, ଇ ମାନେ ଅନ୍ୟ ଅନ୍ୟ ଗାଁର ଲେବର ଆନିଛନ୍ ବୋଲିକରି। ସେ ଅଭିଯୋଗ ବି ମୋର୍ ପାଖେ ପହଞ୍ଚିଛେ। ଦୁର୍ଭାଗ୍ୟର କଥା ଯେ ଇ ଅଞ୍ଚଳ ସିନାପାଲି ବ୍ଲକ ଦାଦନ ପ୍ରବଣ ଅଞ୍ଚଳ, ଜିଲ୍ଲାପାଳ ବି ଅନେକ ସମୟରେ ବିଭିନ୍ନ ସଚେତନ କାର୍ଯ୍ୟକ୍ରମ କରୁଛନ୍, ବିଭିନ୍ନ ଗାଁରେ ଗାଁକୁ କାମ ବୋଲି କହୁଛନ୍, ଗାଁକୁ MGNREG ମାଧ୍ୟମରେ ଶ୍ରମିକ ମାନେ ପାଉଣା ପାଇକରି କେନ୍ତା ଦାଦନ ନାଇଁ ଯିବେ, ତା ଦାଦନ ମୁକ୍ତ ଅଞ୍ଚଳ କରବାର୍ ଲାଗି ଶ୍ରମ ନିଯୁକ୍ତି ଯୋଜନା କରୁଛନ୍। କିନ୍ତୁ ଅତି ଦୁଃଖର କଥା ଯେ ଖୁଦ୍ ଉପାଧ୍ୟକ୍ଷଙ୍କ ସ୍ୱାମୀ କାମ କରୁଛନ୍ ଆଉ ଇ ଅଞ୍ଚଳର ସେ ଗାଁର ଲେବର ନାଇଁ ଲଗେଇକରି ଦୀର୍ଘ 15 କିଲୋମିଟର, 10 କିଲୋମିଟର ଦୂରରୁ ଲେବର ଆନିକରି କାମ କରବାଟା, ସେ କାମ ଉପରେ ବି ସନ୍ଦେହ ହଉଛେ ଯେ ଅଞ୍ଚଳର ଶ୍ରମିକକେ ନାଇଁ ଲଗେଇକରି ବାହାରର ଶ୍ରମିକ କାଁ କାଜେ ଲଗୁଛନ୍। ଇଟା ସ୍ପଷ୍ଟ ହେ ଯେ ତାଙ୍କର ମନୋଭାବ ଦୁର୍ନୀତି ଅଛେ। ସେ ଅନେକ ସମୟରେ ଅନେକ ମଞ୍ଚରେ ବଡ଼ ବଡ଼ ଭାଷଣ ମାରସନ୍, ବଡ଼ ବଡ଼ କଥା କହେସନ୍, ନିଜକୁ ଗୋଟେ ସଚେତନ ନାଗରିକ କହେସନ୍, ବିଶିଷ୍ଟ ବ୍ୟକ୍ତିତ୍ୱ କହେସନ୍, କିନ୍ତୁ ତାଙ୍କର ମନରେ ଏଇ ଭଳିଆ ମନୋଭାବ କେନ୍ ପ୍ରକାର ଆସିପାରୁଛେ, ତ ତାଙ୍କୁ ଧନ୍ୟବାଦ ଦଉଛେ।